ଜୟ କୋଶଲ, ଜୟ ମା ସମଲେଇ, ସମକୁ ମୋର୍ ଜୁହାର। ତ ଆସୁନ୍ ଦେଖମା ଗୁଟେ ନୂଆ ଭିଡିଓଟା। ତ ଆମେ ଯାଇଥିଲୁ ଇଟା ଭୁଜି ଖାଇ। ଜାଗାଟା ଏ ଚିଖିଲିର ଶିବ ମନ୍ଦିର, ଯେନ୍ଟା କି ମହୁଲପାଲି ବ୍ରିଜ ତରାଥି ଅଛେ। ତ ଇଟା ଦେଖୁନ୍, ଆମେ ସବୁ ବହେନ୍ ମାନେ ଇଟା ଯାଇଥିଲୁ। ତ ଇନୁ ଆମେ ମନ୍ଦିର ନିକେ ବୁଲି ଯାଉଛୁ, ଇଟା ଶିବ ମନ୍ଦିର ନିକେ। ତ ଇଟା ଦେଖୁନ୍, ମୋର୍ ନାନୀ ମାନେ। ଇନ ନଦୀ ଅଛେ, ମହାନଦୀ। ତ ମନ୍ଦିରଟା ଦେଖୁନ୍, ଇନୁ ଦିଖୁଛେ, କେଡେ ଶିବ ମନ୍ଦିର ଅଛେ ଇନୁ। ଆଉ ଇନ ଦୁଇ ତିନିଟା ମନ୍ଦିର ଅଛେ ଇ ପାଖେ। ତ ସବୁ ମନ୍ଦିର ମାନେ କେତନି ସୁନ୍ଦର ଅଛେ। ତ ଇ ମନ୍ଦିରକେ ଯେଉଁ ବୁଲି ଆସ୍ମା ଟିକେ, କେନ୍ତା ଅଛି ଯେ ଦେଖି ଆସ୍ମା। ତ ଦେଖୁନ୍, ଇ ମନ୍ଦିରଟା କେଡେ ବଡ ମନ୍ଦିରଟେ ଅଛେ ଆଉ ଡିଜାଇନ ବି କେତନି ବଢିଆ କଲା ହେଇଛେ। ତ ମତେ ତ ବହୁତ ଭଲ ଲାଗୁଥିଲା ଇ ମନ୍ଦିରଟା। ତ ଚାଲୁନ୍, ଇନୁ ଭିତରକେ ଟିକେ ଦେଖିଏମା କେନ୍ତା ଅଛେ ଯେ। ତ ଇନକେ ମାନେ କି ଯେତ୍କି ବି ଭୁଜି ଖାଇ ଆସିଥିଲେ, ସଭେ ଇନକେ ଆସୁଥିଲେ ଭଗବାନ ନିକେ ଦର୍ଶନ କରବାର୍ ନିକେ। ଆଉ ଜାଗାଟା କେତନି ଭଲ୍ ଥିଲା, ଆଉ ସବୁଆଡେ କେତନି ଭଲ୍ ପଡ଼ିଆ ଜାଗା ଅଛି ଇନ ଭୁଜି ଖାଇବାର୍ ଲାଗି। ଆଉ ବୁଲା କିନ୍ଦ୍ରା କରବାର୍ ଲାଗି ସବୁଥିଲେ ଅଛେ। ତ ଇଟା ଗୁଟେ ଦେଖୁନ, ଗୁଟେ ପାର୍ଟି ଆସିଥିଲେ ଇନକେ ଭୁଜି ଖାଇ, ଯେନ୍ଟା କି ଗେଟ୍ ଟୁଗେଦର ପାର୍ଟି ଥିଲା। ଆଉ ଇନ ମୋର୍ ସାଙ୍ଗ ଦୁଇ ତିନିଟା ଥିଲେ, ସେମାନେ ମତେ ଦେଖିଲୁ, ଚିହ୍ନି ପକାଲୁ, ତାପରେ ମତେ ଡାକଲେ ଆଉ ଇନକେ ମୁଇଁ ଗଲି, ତାକର୍ ଭିଡିଓଟା ବି ବନେଇଛେ ଇନ। ତ ଇନ ଦେଖୁନ୍, ସଭେ ଇନ ସାଙ୍ଗମାନେ ଇଟା ଭେଟ୍ ପଡ଼ିଛନ୍, ମାନେ କି ପଢୁଥିଲେ ବେଲର୍ ସାଙ୍ଗମାନେ ଆନ୍ ଇଟା। ତ ଇହାଦେ ଇଟା ଗେଟ୍ ଟୁଗେଦର ପାର୍ଟି ରଖିଛନ୍ ବେଲେ ଇହାଦେ ଭେଟ୍ ପଡ଼ିଛନ୍ ସଭେ। ତ ସଭେ କଥାବାର୍ତ୍ତା ଲାଗିକରି ମଜା କରୁଛନ୍, ଆଉ ଇନ ତୁନ୍ ଶାଗ୍ କଟା ବଛା କରୁଛନ୍ ସବୁ। ଆଉ କେତେଟା ସାଙ୍ଗ ନିହେ ଆସନ୍ ତେଲ୍, ଆଉ ଯେତ୍କି ଏଇଛନ୍ ଇନ ଅଛନ୍। ତ ଇଟା ଦେଖୁନ୍, ତାକର୍ ଭୁଜି ଖିଆ ଇନ ଚାଲିଛେ। ଆଉ ସେଆଡେ ରନ୍ଧା ବଢା ବି ତାକର୍ ହଉଛେ। ତ ଆଉ ଇଟା ଦେଖୁନ୍, ଆମର୍ ଇଟା ଭୁଜି ଖିଆ, ଆମର୍ ବହେନ୍ ମାନକର୍। ତ ଇନ ଆମେ ପତାଲ କାଟୁଛୁ, ମୁଇଁ ଆଉ ମୋର୍ ନାନୀ ଝି ଇଟା ପତାଲକେ କାଟି ଦଉଛୁ ଇନ। ପତାଲ ଖଟା କରବାର୍ ଥିଲା ତ। ତ ଆମେ ଦୁହେଁ ଇନ କାଟି ଦଉଛୁ। ଆଉ ସିଆଡେ ରନ୍ଧା ବଢା ବି ଚାଲିଛେ। ଆଉ ଏଇଟା ଦେଖୁନ୍, ନାସ୍ତା ଲାଗି ମୁଢ଼ି ମିକ୍ସଚର ଆନିଥିଲୁ, ତ ସେଇଟା ସାନି ସୁନା ଦେଇଛୁ। ଆଉ ସଭେ ଏଇଟା ଦରି ଦୁରା ଦସେଇ ଦୁସା ଦେଲୁ, ସଫା ସୁତରା କରିଦେଲୁ, ଜଗଡା କଚରା ଯେନ୍ଟା ପଡିଥିଲା ବଣ୍ଢେଇ ବୁଣ୍ଢା କରି, ତା ଏଇଟା ନାସ୍ତାକେ ଖାଏଲୁ। ଆଉ ଏଇଟା ଦେଖୁନ୍, ମୋର୍ ସାଙ୍ଗମାନେ ଫିର୍ ମତେ ଡାକଲେ ଏଇଟା ବେଲେ, ତାକର୍ ନିକେ ଫିର୍ ଆସିଛେ ଏଇଟା, ଆଉ ତାକର୍ ଭିଡିଓ ଟିକେ ବନଉଛେ। ଆଉ ଇହାଦିକା ଆଉ କେତେ ସାଙ୍ଗମାନେ ବି ଆସଲେନ, ଯେନ୍ ମାନେ ନା ଆଇଥିନ, ଆସିଛନ୍ ଇହାଦି। ତ ଇନ ଦେଖୁନ୍, ସବୁ ସାଙ୍ଗମାନେ ଅଛନ୍। ଆଉ ଇନ କଟା ବଛା ଚାଲିଛେ ଏତେ, ଆଉ କଥାବାର୍ତ୍ତା ବି ଚାଲିଛେ। ଆଉ ଇଟା ଦେଖୁନ୍, ଇନ ବୁଲି ଯିବାର୍ ଲାଗି ନଦୀ ନ ଡଙ୍ଗା ଥିଲା ଇଟା। ତ ଇନ ସଭେ ବୁଲି ଯାଉଥିଲୁ, ଥର୍ ଥର୍ କରି ଯାଉଥିଲୁ, କେତନି ଲୋକ୍ ଥିଲୁ ତ ବେଲେ ସଭେ ଏକା ସାଙ୍ଗେ ନାଇଁ ଧରଉଥି। ତ ଅଧା ଯାଇକରି ଆସ୍ଲେ ଆମେ ଫିର୍ ଯାଉଥିଲୁ। ତ ହେନ୍ତା କେତେ ଥର୍ ଇଟା ନେଇ ନେଇ ଇଟା ବୁଲେଇ ନଉଥିଲେ। ତ ଦେଖୁନ୍, ଇନ ଗୁଟେ ପାର୍ଟି ଯାଉଛନ୍ ଇଟା ବୁଲି ଇହାଦି। ତ ଇନ ଇ ଡଙ୍ଗା ଥି ଗଲା ବେଲେ କେନି ଭଲ୍ ଲାଗୁଥିଲା ଇନ ବୁଲଲୁ ଯେ। ଆଉ ଏଠି କେଡ଼େ ବ୍ରିଜ ବନିଛେ ଦେଖୁନ୍, ଭିଡିଓ ଥି ଦେଖେଇ ଦଉଛେ। ଆଉ ପାଏନ୍ ବି ଇନ କେତନି ଥିଲା, ଆଉ କେତନି ଭଲ୍ ଲାଗୁଥିଲା ଇନ ଯେତେବେଲେ ବୁଲି ଯାଇଥିଲୁ। ତ ଇଟା ଦେଖୁନ୍, ଇଟା ଯାଉଛନ୍। ଆଉ ଏନ୍ତେ ଇ ଡଙ୍ଗା ବାଲା ଥର୍ ଥର୍ ନଉଥିଲା, ମାନେ କି କେତନି ଭିଡ୍ ହେଇଥିଲେ ଆଜକା, କେତନି ପାର୍ଟି ଭୁଜି ଖାଇ ଆସିଥିଲେ, ତ ସଭେ ବୁଲି ମାନେ ଯାଉଥିଲେ, ତ ଥର୍ ଥର୍ ସମକୁ ନଉଥିଲେ, ତ କେତନି ଥର୍ ନେଇଛନ୍ ବୁଲେଇ। ତ ଦେଖୁନ୍, କେଡ଼େ ବଡ଼ ନଦୀ ଅଛେ ଆଉ କେତେ ପାଏନ୍ ଅଛେ ଇନ। କେତନି ଭଲ୍ ଲାଗୁଥିଲା, ସବୁ ଛୁଆମାନେ ଏନ୍ଜୟ କଲେ। ଆଉ ଇଟା ଗୁଟେ ପାର୍ଟି ଆନ୍ ଦେଖୁନ୍, ଇଟା NTPC ନୁ ଆସିଥିଲେ। ତ ତାକର୍ ବଫେ ସିଷ୍ଟମ୍ ଥିଲା ସେମାନକର୍, VIP party ଥିଲେ ତାପନେ, ତ ଆଉ ଟିକେ ତାକର୍ ଡେକୋରେସନଟା ଭଲ୍ ଥିଲା ଆଉ ସବୁ ଜିନିଷ୍ ତାକର୍ ଭଲ୍ ଥିଲା। ତ ଦେଖୁନ୍, ଇନ ତାକର୍ ବି ଭିଡିଓ ଟିକେ ବନେଇ ଦେଇଛେଁ। ଆଉ ଦେଖିପାରୁଥିବେ ତାପନେ କେତେ ସଜେଇଛନ୍ ସବୁ। ଆଉ ସବୁ କିଛି ତାକର୍ ଭଲ୍ ଅଛି ଇନ ଦେଖୁନ୍। ଆଉ ଏଇଟା ଯେନ୍ ମାନେ କି ଇଟା ସେ ଗେଟ୍ ଟୁଗେଦର ପାର୍ଟିର, ସେମାନେ ଇଟା ଖାନା ପିନା ତାକର୍ ମୂଲ୍ କରିଦେଲେନ, ଖାଉଛନ୍ ଇଟା। ତ ସେତେବେଲେ ବି ମୁଇଁ ଭିଡିଓ ଟିକେ ଇଟା କରିଛେଁ ଦେଖୁନ୍। ଆଉ ଇନ ସବୁ ସାଙ୍ଗମାନେ ବସିକରି ଇନ କଥା ଗପୁଥିଲୁ। ଆଉ ଇଆଡ଼େ ଖାନା ପିନା ଚାଲିଥିଲା। ଆଉ ସବୁ ଛୁଆମାନେ ବି ଆସିଥିଲେ ସମକିରର୍, ତ କେତନି ଭଲ୍ ଲାଗୁଥିଲା ଇଟା ଦିନଟା। ଆଉ ସବୁ ଭେଟ୍ ପଡ଼ିକରି କଥାବାର୍ତ୍ତା ଲାଗିକରି କେତନି ଭଲ୍ ଲାଗଲା। ତ ଆଗକେ ଫିର୍ ଦେଖାମି, ଚାଲୁନ୍, ଆଉ କାଁ କାଁଟା ହେଲା, କେନ୍ତା କେନ୍ତା କଲୁଟା ସବୁ ଦେଖାମି। ତ ଇନ ଦେଖୁନ୍, ଯେନ୍ ଯେନ୍ଟା ଦେଖେଇଛେ ଭିଡିଓଟା ଦେଖୁନ୍। ତ ଇନ କା'ଡ଼େ କହୁଛନ୍ ଦେଖମା, ଆସୁନ୍ ଇନି। ଏଇଟା କେନ୍ ମନ୍ଦିର ଆଜ୍ଞା? ଏଇଟା ସବରୀ ନାରାୟଣ। ଦାଦା କା'ଡ଼େ କହୁଛନ୍ ଯେ ଟିକେ ଶୁନମା। ସବରୀ ନାରାୟଣ ମନ୍ଦିର। ଆଉ ସେ ମନ୍ଦିରଟା? ଏଇଟା ମହାଦେବ ମନ୍ଦିର। ମହାଦେବ ମନ୍ଦିର। ଆଉ କାଁ କାଁ ମନ୍ଦିର ଅଛି ଇନ? ଆଉ ହେଟା ସମଲେଇ ମନ୍ଦିର। ହଁ। ଠାକୁର ଦେଇ ସିଆଡ଼େ ଅଛନ୍। ଆଜ୍ଞା। ବୁଢ଼ୀ ସମଲେଇ ଆଉ ଇଟା ଦୁଇଟା। ହଁ, ହଁ। ବୋଇଲେ ଏଇଟା କେତେ ବରଷ ହେଲାନ? କେତେ ବରଷ ହେଲାନ? ଇଟା ତିଆର ହେବାର? ହଁ। ପରିୟାରୁ ତିଆର ହେଇଛେ। ଆଜ୍ଞା। ଆଉ ବର୍ଷେ 2 ବରଷ ଆଗରୁ ବି ତିଆର ହେଇଛେ। ହଁ, ହଁ। ଲେକିନ୍ ଇଟା ଗଲା ପୀଠ ଥି ଇଟା ପ୍ରତିଷ୍ଠା ହେଇଛେ। ହଁ, ହଁ। ଏଇ ସବରୀ ନାରାୟଣ ମନ୍ଦିରଟା ପ୍ରତିଷ୍ଠା ହେଇଛେ ପରୁର। ସବୁ ମନ୍ଦିର। ସବୁ ମନ୍ଦିର ଏକ ଚପିଆ ପ୍ରତିଷ୍ଠା ହେଇଛେ। ଏକ ଚପିଆ। ଠିକ୍ ଅଛେ ଆଜ୍ଞା। ଗଲା ବର୍ଷ ଇଟା। ଠିକ୍ ଅଛେ ଆଜ୍ଞା। ଆଉ ଇଟା ଫେର୍ ଜଗନ୍ନାଥ ମନ୍ଦିର ଇ ବର୍ଷ ପ୍ରତିଷ୍ଠା ହେବା। ଚିକଲିତେ। ଆଉ ଇଟା ଦେଖୁନ୍, ତାପରେ ଆମେ ଭୁଜି ଖାଇ ସାରିକରି ଇଟା ଫିର୍ଲା ବାଟର ଭିଡିଓ ଟିକେ ବନେଇଛେଁ। ତ ରୋଡ ସାଇଡ୍ ଦେଖୁନ୍, କେତେ ଭଲ୍ ଦିଶୁଛେ ନଜାରାଟା। ଆଉ ଇନ ବହୁତ ଭଲ୍ ଲାଗୁଥିଲା। ତ ଭିଡିଓଟା ଦେଖୁନ୍, ଆଉ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଏନ୍ତା ନୂଆ ନୂଆ ଭିଡିଓ ମାନେ ଦେଖୁଥିବେ। ଜୟ ଜଗନ୍ନାଥ।